ସମସ୍ତ ଚାଷୀ ଭାଇମାନକେ ଜୁହାର। ଓ ଫେର୍ ସେ ଆପଣମାନଙ୍କର ଲାଗି ନୂଆ ଧାନଟେ ଯେନ୍ଟା କି ଆନିକରି ଆସିଛେ। ଇଟା ଯେନ୍ଟା କି ଡଲୁଆ ଧାନ ଯେନ୍ଟା କି ଚାଷ କରିଛନ୍ ଓ ଇଟା ବହୁତ କାଁ ଧାନ ଚାଷ କରିଛନ୍ ଓ ଆରୁ ଆୟ କେନ୍ତା ହଉଛେ, ଖେଟ୍ କେନ୍ତା ହଉଛେ, ସବୁ କିଛି ଆପଣମାନେ ଭିଡ଼ିଓ ମାଧ୍ୟମରେ ଯେନ୍ଟା କି ଆପଣମାନକେ ମୁଇଁ ଲାଇଭ୍ ଦେଖାବା ଚାହୁଁଛେ। ଯେନ୍ଟା କି ଆପଣମାନେ ଖେଟ୍ ଦେଖିପାରୁଥିବେ, ମୁଇଁ ଆପଣମାନକେ ଆଗୋ ଖେଟ୍ ଦେଖୁଛେଁ, ତାରପରେ ଯେ ଆପଣମାନକେ ମୁଇଁ ଧାନ କହେମି, ଯେନ୍ଟା କି ଟୋଟାଲ୍ ସବୁ ଯେନ୍ଟା କି ହିଷ୍ଟ୍ରି ଜାନିପାରବେ। ଦେଖୁନ୍, ପ୍ରତ୍ୟେକ ଖେଟ୍ ଦେଖିପାରବେ ଓ ଧାନ କେନ୍ତା ହେଇଛେ ଦେଖିପାରବେ, ପ୍ରାୟ ଏକ ସାଇଜ୍ ହେଇକରି ଯେନ୍ଟା କି ପୁରା ବହୁତ ସମାନ ହେଇକରି ବହୁତ ଧାନ ଯେନ୍ଟା କି ସୁନ୍ଦର ଦିଶୁଛେ। ଓ ଇ ଧାନର ଆୟ ଆପଣମାନେ ଯଦି ଦେଖିବେ ବୋଇଲେ ବି ବହୁତ ଆୟ, ଯେନ୍ଟା କି ଏକର ପ୍ରତି ଆପଣମାନେ 1 ଏକରକେ 30ରୁ 35 କୁଇଣ୍ଟାଲ ପ୍ରତି ଧାନକେ ଯେନ୍ଟା କି ଆୟ ଆପଣ ଯେନ୍ଟା କି କରିପାରବେ ଓ ପାଇପାରବେ। ଓ ଧାନ ଯେନ୍ଟା କି ବହୁତ ବଢ଼ିଆ ହେଇଛେ, ଦେଖିପାରୁଥିବେ। ଏଇଟା ଯେନ୍ଟା କି ଏଇଟା କଣ୍ଟିନ୍ୟୁ ଏଇ ଗୁଟେ ଜାଗାରେ ଏକା ଯେନ୍ଟା କି 4 ଏକରରୁ 5 ଏକର ଯେନ୍ଟା କି ଚାଷ କରାହେଇଛେ। ଏଇଟା VNR କମ୍ପାନୀର 2111 ଓ ଇ ଜାଗାରେ ଏନ୍ତା ଧାନ ଭଲ୍ ହେଇଛେ ଯେ ଆପଣମାନେ ଦେଖିଲେ ବି ପାଗଲ ହେଇଯିବେ। ଯଦି ଆପଣମାନେ ଚାଷ କରୁଛନ୍, ଏଇଟା କମ୍ ଦିନିଆ ଧାନ ଯେନ୍ଟା କି 110ରୁ 115 ଦିନିଆ ଧାନ ଏଇଟା ଯେନ୍ଟା କି, ଓ ଡାଲୁଆ ଧାନ ଚାଷ କରବାର୍ ଲାଗି ବହୁତ ବେଷ୍ଟ। ଓ ଆପଣମାନେ ଯଦି ବର୍ଷା ଋତୁରେ ଚାଷ କରବାର୍ ଲାଗି ଚାହୁଁଛନ୍, ବର୍ଷା ଋତୁ ଯଦି ଚାଷ କରବାର୍ ଲାଗି ଚାହୁଁଛନ୍, ଯଦି ଏଥିରେ ଆମେ କେନ୍ ଧାନ ବାଛମୁ ଓ କେନ୍ ବିହନ ବାଛମୁ, ଯେନ୍ଟା ଅଧିକ ଆୟ ହେବା ଓ ଅଧିକ ଅମଲ ହେବା, ଓ ଯଦି ଭାବୁଛନ୍ ବୋଇଲେ ଆପଣମାନେ VNR କମ୍ପାନୀର 2111 ଧାନ ଯେନ୍ଟା କି ବାଛି ନଉନ୍। 2111 ଯେନ୍ଟା କି ବହୁତ ବଢ଼ିଆ ଧାନ ଓ ବହୁତ ଦମଦାର ଆୟ ବି ହଉଛେ। ଓ ଆପଣମାନକେ ଧାନ ଗଛର ଖେଟ୍ ବି ଦେଖେଇଛେ ଓ ଧାନ ଗଛର ଏରିଆ ଫିଲ୍ଡ ବି ଦେଖେଇଛେ, ଆପଣମାନେ ଧାନ ଗଛର ଫିଲ୍ଡ ବି ଦେଖିପାରୁଥିବେ। ବହୁତ ଏରିଆ ଓ ଏକ ନମ୍ବର ଧାନ ହଉଛେ ଓ ଧାନର ଓଜନ ବି ପୁରା ଦମଦାର ରହୁଛେ ଓ ବହୁତ ବଢ଼ିଆ ଧାନ। ଜରୁର ଆପଣମାନେ ଇ ଧାନ ଚାଷ କରୁନ୍ ଓ ଆପଣମାନେ ଏକର ପିଛା 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ କରିପାରୁନ୍। ଆଉ ଯଦି ଆମର ଭିଡ଼ିଓ ଆପଣମାନକେ ଯଦି ଭଲ ଲାଗୁଛେ, ଜରୁର କମେଣ୍ଟ କରବା ନାଇଁ ଭୁଲବେ। ନମସ୍କାର।